ଆର୍ କାଣା ମଗେଇଛ? କେତେ ଅଛେ ତ? ଭାତ ଆଉଛେ। ଭାତ, କପିଲାସ ଭାତ ଆଉଛେ। ଚିକେନ, ମଟନ। Hello guys, good morning, welcome back to a new vlog. କେନ୍ତା ଅଛ ସଭେ? ଆଶା କରୁଛେଁ ସଭେ ଭଲ୍ ଥିବ। ଚାଲ ଆଜିର ଭ୍ଲଗ୍ କେ ଷ୍ଟାର୍ଟ କର୍ମା। କାଏଲ ଆମେ ଖଲିଆପାଲି ଯାଇଥିନୁ, ଏନୁ ବୋଲେ ଟିକେ ଅସୁବିଧା ହେଇଗଲା, ଗୋଡ଼ ହାତ ଦୁଖାଲା ବହୁତ ବୋଲେ ଶୁଇ ପଡ଼ନି। ଆର୍ ଆଜକା ଉଠିନି 8 ବଜେ, ଉଠୁନ୍ ସାରିକେ 3 ମିନିଟ୍ ଥିଲା 8 ବଜେ ବୋଲେ ସିଧା ଅପଲୋଡ଼ ମାରିଦେନି ଭିଡ଼ିଓ। ଜଲ୍ଦି ଜଲ୍ଦି ଥମ୍ବନେଲ୍ ଫମ୍ବନେଲ୍ ସବୁ ଲଗେଇକିନା, ଯଦି ନାଇଁ ଦେଖବାର୍ ତାହେଲେ ଜଲ୍ଦି ଭିଡ଼ିଓ ଦେଖିଦେବ। 1 ଘଣ୍ଟା ଲେଟ୍ ହେଇଗଲା, I am so sorry for that. ବାକି ଆଜି ହଉଛେ 29 ତାରିଖ, ଇ ମାସର ଶେଷ ଶନିବାର। ତାରପରେ ଆର୍ 2 ଦିନ ଅଛେ, ତାରପରେ ଆବାର ନଭେମ୍ବର। ନଭେମ୍ବର ମାସ ତ ଜାନିଛ ତମେ କାଣା ଅଛେ ଯେ ବୋଇଲେ, ସେଥିର୍ଲାଗି ଜଲ୍ଦି ସବସ୍କ୍ରାଇବ୍ କରିଦିଅ। 500ଟା ସବସ୍କ୍ରାଇବର ଗେନ୍ କରବାର ଅଛେ ଆମକେ। ମତେ ଆଶ ଲାଗୁଛେ ତୁମେ ସବସ୍କ୍ରାଇବ୍ କରିଦେବ ବୋଲି। ବୋଇଲେ ଚାଲ ଆଜିର ଭ୍ଲଗ୍ କେ ଷ୍ଟାର୍ଟ କର୍ମା। Let's start our new day with a new vlog. ବାକି ମୁଇଁ ଏଛେନ୍ ଖାଇମି ସୁଜି, ସୁଜି ଖାଇମି ଏଛେନ୍ ବ୍ରସ୍ ଫ୍ରସ୍ କରିକିନା ଆନି। ଟାଇମ୍ ହେଇଯାଇଛେ 8:30। ଖାଉଁ ଷ୍ଟାର୍ଟ କରୁ, let's start. Okay, ତ ମୁଇଁ ହେଇଗନି ରେଡ଼ି, ଯେହେତୁ ଟାଇମ୍ ହେଇଗଲାନ 11:30, ଆଉ ଏଛେନ୍ ମୁଇଁ ଖାଇମି ଭାତ୍। ଭାତ୍, ଡାଲମା ଅଛେ, ତାପରେ ପୁଟଲ୍ ଅଛେ, ଯେହେତୁ ଖାଇକିନା ଯିବାର ଅଛେ କଲେଜ୍ କେ। 12:15 ନୁ କ୍ଲାସ୍ ହେବା ଷ୍ଟାର୍ଟ, 3:15 କେ ସରବା ବୋଲେ 3:15 ତ ବହୁତ ଭୋକ୍ ଲାଗ୍ବା, ହେଥିଲାଗି ମୁଇଁ ଖାଇକିନା ଯାଉଛେଁ। ତମେ ବି ଯଦି କଲେଜ୍ ଯାଉଛ ବୋଲେ ଜଲ୍ଦି ଖାଇକିନା ପଲେଇ ଆଇବ, ଆଉଥିବ, ମୁଇଁ ଜାନିଛେଁ। ଠିକ୍ ଅଛେ, ମୁଇଁ ଖାଇସି, ତାପରେ ଯିମା ଆମେ college. Let's go. A few moments later. ଆଇଛୁଁ ଆଲିଜା ଇନ୍ କେ, ଗାଡ଼ି ମାନେ ଇନ ପାର୍କ କରିଦେନୁ, ଆଉ ଏଛେନ୍ ଖାଇମା, ଟାଇମ୍ ହେଇଯାଇଛେ 2:45। Let's go. ଯାଉଁ ଭିତର୍ କେନ୍ତା ଅଛେ ମୁଇଁ ତମକେ ଦେଖଉଛେଁ। ଫାର୍ଷ୍ଟ ଥର ସାଙ୍ଗମାନକର୍ ସାଙ୍ଗେ ଇନକେ ଆଇଛୁଁ, ଆଉ ମସ୍ତ ଖାଇମା। କିଛି ଏନ୍ତା ଅଛେ। ଦେଖୁଁ ଆଜିର କେନ୍ତା ଏକ୍ସପିରିଏନ୍ସ ରହୁଛେ ଯେ ଆଜିର ଖାନା ଥି ଆମର୍। ଆଇଛୁଁ ତ ପାଞ୍ଚ ଜଣ, କାଣା ହଉଛେ ବୋଲେ ଏଇ ଜାଗାକେ ଆମକେ କହିଛନ୍ ଖାଇବାର୍ ଲାଗି। ଆମକେ ପାପଡ଼, ତାପରେ ପିଆଜ, ତାପରେ ଚଟନି, ତାପରେ ନୁନ୍ ସାଇଡ୍ ନ ମିଲିଛେ। ବାକିଟା ଭାଗ ବଣ୍ଟା କରିକିନା ଖାଇବା। ସରି। ଫାଇନାଲି ଆମର୍ ସବକେ ମିଲିଗଲା, ଯାହା ଯାହା ମିଲବାର ଥିଲା। ମତେ ମିଲିଗଲା ଖାନା। ଚିକେନ୍, ତାପରେ ଆମେ ପନିର ଖାଉଛୁଁ, ଯେହେତୁ ଚିକେନ୍ ନି ଖାଉ ମୁଇଁ ଆଉ ଶୁଭମ। ଆଉ କପିଲାସ ଲାଗି ଦାଏଲ୍ ମିଲିଛେ ବଡ଼େ, ଚେସ୍ କରବାର୍ ଲାଗି ଇଟା ଦାଏଲ୍। ବାକି ପାପଡ଼ ମିଲିଥିଲା। ଆର୍ କାଣା ମଗେଇଛ? କେତେ ଅଛେ ତ? ଭାତ ଆଉଛେ। ଭାତ, କପିଲାସ ଭାତ ଆଉଛେ। ଚିକେନ୍, ମଟନ୍। ହଁ, ଆମେ ଖାଇ ସାରସୁଁ, ତାପରେ ତୁମର ସାଙ୍ଗେ ଭେଟ ପଡୁଛେ, ହେଲା। ଫାଇନାଲି ଆମେ ଖାଇ ସାରନୁ, ଆଉ ଏଛେନ୍ ଯିମା ଆମେ ଘର, ଘର୍ ଯିମା ଆମେ, କଠିଆ କାହଲି କହୁଛେ ଆମେ। Let's go. ଓ, ପୁରା ପେଟ୍ ପୁରିଗଲା ଖାନା। ଇନ କୁକୁଡ଼ା ଗୁଟେ, କୁକୁଡ଼ା ଦୁଇଟା କିନ୍ଦୁରୁଛନ୍। ଦେଖ, ମୋ କୁକୁଡ଼ା ମାନେ ମିସ୍ କରୁଥିବେ ମତେ, ମୁଇଁ ଜଲ୍ଦି ଯାଏସିଁ ଘରକେ। Let's go. ଏ ଦେଖ, କିଛି ଏନ୍ତା ଅଛେ ଏଇ ଜାଗା। ଦେଖ, କପିଲାସ ବାବୁ ଖୁଆବେ ପଛେ ଲିଫ୍ଟ ମାଗି ନି ଜାନି। ଆଜ୍ ତ ଗାଡ଼ି ଗୁଡ଼ା ନାଇଁ ଆବାର୍, ଟ୍ରକ୍ ଥି ଯିବ କେଁ? ଟ୍ରକ୍ ବଢ଼ିଆ ଅଛେ, ଟ୍ରକ୍ ଥି ଯ। ଟାଇମ୍ ହେଇଗଲା 3:30 ଆର୍ ଫାଇନାଲି ଆମେ ଖାଇସାରନୁ। 3:30 କେ ଦେଖ, କେତେ ବେଲୁ ଆଇନୁ ନା, ଗନ୍ଧଲେ ହଉଛୁ ହେତେ ବେଲୁ। 3:30 କେ ଖାଇ ପିଇ ସାରନୁ, ଏଛେନ୍ ଯାଉଛୁ ଘରକେ। Let's go. ମୁଇଁ ପହଞ୍ଚି ଘରେ, ଟାଇମ୍ ହେଇଗଲା 4। ସାଙ୍ଗକେ ଛାଡ଼ିକରି ସବକେ କପିଲାସକେ ଲିଫ୍ଟ ବି ମିଲିଗଲା। ବେଲେ ତାପରେ ଫାଇନାଲି ପହଞ୍ଚିଗନି, 4 ବାଜିଗଲା। ଆଉ ମୁହଁ କାନ୍ ଧୋଇକିନା ଟିକେ ଫ୍ରେଶ୍ ହେଇକିନା ଏଛେନ୍ ଟିକେ ରେଷ୍ଟ କର୍ମା। ସକାଲୁ କଲେଜ୍, କଲେଜ୍ ନୁ ସେନିକେ, ସେନୁ ଫେର୍ ଏନିକେ। ତ ଆଜ୍ ପ୍ରାକ୍ଟିକାଲ୍ କଲୁ, ବଢ଼ିଆ ଲାଗଲା। କଲେଜ୍ ନୁ ପ୍ରାକ୍ଟିକାଲ୍ କଲୁ। ଆଉ ଜାଭା ପ୍ରୋଗ୍ରାମ୍ ମାନେ କେତେଟା ରନ୍ କଲୁ, ତାପରେ ଆଗକେ ଆର୍ ବି କର୍ମୁ, ଆର୍ ବହୁତ କରବାର ଅଛେ। ये तो बस शुरुआत है, आगे आगे देखिए होता है क्या। ବୋଇଲେ ତମେ ବି ସବସ୍କ୍ରାଇବ୍ କର ମୋର୍ ଆଉ ଭିଡ଼ିଓ ଦେଖବାର୍ ଲାଗି ଡେଲି ସବୁଦିନ ସକାଲେ। ଏବେ ଟିକେ ଶୁଇ ପଡୁଛେଁ, ଟିକେ ଜହ ଥଣ୍ଡା ଲାଗିଯାଉଛେ ଟିକେ। ବୁଝଛ ତ, ଟିକେ ହେନ୍ତା ହେସି, ରାତି ଟିକେ ଅପଲୋଡ଼ ନାଇଁ ମାରି ପାରଲେ ଟିକେ ହେନ୍ତା ହେସି। କାଲିର ବ୍ଲଗ୍ ବି ହେନ୍ତା ହେଇପାରେ। I am so sorry. ବାକି ରେଗୁଲାର ମୁଇଁ 7 ବଜେ ଏକା ଛାଡ଼ସି, ବାଇ ଚାନ୍ସ କେବେ ଲେଟ୍ ହେଇଯାଏସି। ଓକେ, ତ ଟାଇମ୍ ହେଇଗଲା 8:15, ଆଉ ମୁଇଁ ଏଛେନ୍ ଖାଇ ଯାଉଛେଁ, ଖାଇମି, ତାପରେ ଶୁଇମି। ଖାନା ଥି ଅଛେ ଭାତ ଆଉ ପୁଟଲ୍, ପୁଟଲ୍ ସାଙ୍ଗେ ଦାଏଲ୍ ଆଉ ଚଟନି ଖାଇସି। ବାଇ।